ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ପୁଣି ଥରେ ସ୍ୱାଗତ କରୁଛେଁ ଗୋଟେ ନୂଆ କବିତା, ନୂଆ ଭିଡିଓରେ। ଆଜି କବିତାର ଶୀର୍ଷକ ହଉଛେ ଟମାଟର। ଯଦି ଇ କବିତାଟା ଆପଣମାନକେ ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଚାଲୁନ୍ ଶୁନମା କବିତା ଟମାଟର। ସୁରୁସୁରୁ ଲାଲ ପାତଲ ଘଟା ସବୁ ତୁନେ ସାଗେ ମିଶସି। ସୁରୁସୁରୁ ଲାଲ ପାତଲ ଘଟା ସବୁ ତୁନେ ସାଗେ ମିଶସି, ଆଉ ବିନ୍ ଟମାଟରେ ତୁନ୍ ତରକାରୀ କେନ୍ତା କେନ୍ତା ଲାଗ୍ସି, ବିନ୍ ଟମାଟରେ ତୁନ୍ ତରକାରୀ କେନ୍ତା କେନ୍ତା ଲାଗ୍ସି। ଯେନ୍ ପ୍ରକାରେ ସବୁ ଜିନିଷ୍ର ରେଟ୍ ଯାଉଛେ ବଢ଼ି, ଯେନ୍ ପ୍ରକାରେ ସବୁ ଜିନିଷ୍ର ରେଟ୍ ଯାଉଛେ ବଢ଼ି, ସେ ପ୍ରକାରେ ରୋଜଗାର ନାଇଁ ପଞ୍ଜରା ଯାଉଛେ ଛିଡ଼ି, ସେ ପ୍ରକାରେ ରୋଜଗାର ନାଇଁ ପଞ୍ଜରା ଯାଉଛେ ଛିଡ଼ି। ପଚାସଢ଼ା ହାଇବ୍ରିଡ୍ ମାଲ ରଖଲ କୋଲ୍ଡ ଷ୍ଟୋରେ, ପଚାସଢ଼ା ହାଇବ୍ରିଡ୍ ମାଲ ରଖଲ କୋଲ୍ଡ ଷ୍ଟୋରେ, ଆଉ 1 ଟଙ୍କା କେଜି ବିକ୍ରି ହେବା ଟମାଟର ଯେବେ ହେବା ଚାଷୀ ଘରେ, 1 ଟଙ୍କା କେଜି ବିକ୍ରି ହେବା ଯେବେ ହେବା ଚାଷୀ ଘରେ। ଘରକେ କୁନୁଆ ଆଏଲେ ବୋଲି ଆଜି ମୁଇଁ ବଜାର ଗଲି, ଘରକେ କୁନୁଆ ଆଏଲେ ବୋଲି ଆଜି ମୁଇଁ ବଜାର ଗଲି, ସବୁ ଜିନିଷର ରେଟ୍ ଶୁନିକରି ମୁଡ଼େ ହାତ୍ ଦେଲି, ସବୁ ଜିନିଷର ରେଟ୍ ଶୁନିକରି ମୁଡ଼େ ହାତ୍ ଦେଲି। ମୁହେଁ ମୁହେଁ ବସିଥିଲା ବଭା ଜନେ, ପଚାରଲି ଟମାଟର କେଜି କେତେ? ମୁହେଁ ମୁହେଁ ବସିଥିଲା ବଭା ଜନେ, ପଚାରଲି ଟମାଟର କେଜି କେତେ? ମୋର୍ ଗୋଡ଼ୁ ମୁଡ଼୍ ଦେଖିକରି କହେଲା, ବାବୁ, ଟମାଟର ପାଏକେ ପଡ଼ବା 60, ବାବୁ, ଟମାଟର ପାଏକେ ପଡ଼ବା 60। ଘରୁ ଅର୍ଡର ହେଇଛେ ଆଜି, କୁନୁଆ ଲାଗି କରବେ ଚିକେନ କଷା। ଘରୁ ଅର୍ଡର ହେଇଛେ ଆଜି, କୁନୁଆ ଲାଗି କରବେ ଚିକେନ କଷା। ଟମାଟର ଯଦି ନେଇ ନେବି ମୁଇଁ, ହେମି ଲୋକ୍ ହସା। ଟମାଟର ଯଦି ନେଇ ନେବି ମୁଇଁ, ହେମି ଲୋକ୍ ହସା। ଫିର୍ କହେଲି, ବବା, ପଚାସଢ଼ା ଯାହା ବି ଅଛେ, ଦିଅ ହୋ ଟିକେ ତୁଲି। ଫିର୍ କହେଲି, ବବା, ପଚାସଢ଼ା ଯାହା ବି ଅଛେ, ଦିଅ ହୋ ଟିକେ ତୁଲି। ମିଛେ କହେମି ପଛେ, ଆଉଥିଲି ଆଉ ବାଟେ ଗଲି ପଡ଼ି ଯେ, ସବୁ ଟମାଟର ଗଲା ବିଲି, ସବୁ ଟମାଟର ଗଲା ବିଲି। ରିସ୍ମି ହେଇ କହେଲା ବବା, ଘିନିନେ ବାବୁ ଆଚାର ଡବା। ରିସ୍ମି ହେଇ କହେଲା ବବା, ଘିନିନେ ବାବୁ ଆଚାର ଡବା, ଆମୁଲ ତେତେଲ ଭରି, ଆଉ ମାଂସ ଭାବି ସିଝେଇ କରି ଯା, ଖାଏବୁ ସୋୟାବିନ୍ ବରି, ମାଂସ ଭାବି ସିଝେଇ କରି ଯା, ଖାଏବୁ ସୋୟାବିନ୍ ବରି। ପଲେଇ ଆଇଲି ତେହେରୁ ମୁଇଁ ହେଇକରି ଗୁଲଗୁଲା। ପଲେଇ ଆଇଲି ତେହେରୁ ମୁଇଁ ହେଇକରି ଗୁଲଗୁଲା। 1000 ଟଙ୍କା ଧରି ଯାଇଥିଲି, ମୁନା ଅଧା ନେଇ ହେଲା, ମୁନା ଅଧା ନେଇ ହେଲା। ଝୁଲା ଫାପରି ଆମର ବିଚରି, ଝୁଲା ଫାପରି ଆମର ବିଚରି କହେଲା, ଟମାଟର କାହିଁ ଗୋ ସୁନା ବେବି? ଝୁଲା ଫାପରି ଆମର ବିଚରି କହେଲା, ଟମାଟର କାହିଁ ଗୋ ମୋର୍ ସୁନା ବେବି? ବିନ୍ ଟମାଟରେ କେନ୍ତା କରି ବନାବି ମୁଇଁ ଗ୍ରେଭି, ବିନ୍ ଟମାଟରେ କେନ୍ତା ମୁଇଁ ବନାମି ଗୋ ଗ୍ରେଭି? ଗରିବ୍ ଲୋକର୍ ଦନା କଣା ଉଠଲେ ପିସୁ ପାନି। ଗରିବ୍ ଲୋକର୍ ଦନା କଣା ଉଠଲେ ପିସୁ ପାନି। ରେଟ୍ ଶୁନି କରି ଭାବି ଭାବି କରି ହେସୁ ଘାଟି ସାନି। ରେଟ୍ ଶୁନି କରି ଭାବି ଭାବି କରି ହେସୁ ଘାଟି ସାନି। ଦିନ୍ ରାଏତ୍ ଖଟି ନେଇ ପାଏଲେ ଭଲ୍ ଭଲ୍କିଆ ତୁନ୍। ଦିନ୍ ରାଏତ୍ ଖଟି ବି ନେଇ ପାଏଲେ ଭଲ୍ ଭଲ୍କିଆ ତୁନ୍। ଟମାଟର ଚିଟକି ଖାଏସୁଁ ଆମେ କଚା ମିର୍ଚା ଆଉ ନୁନ୍। ଟମାଟର ଚିଟକି ଖାଏସୁଁ ଆମେ କଚା ମିର୍ଚା ଆଉ ନୁନ୍। ସେଥିରେ ବି ତମର୍ ଜୀବନ୍ ନାଇଁ ସହେଲା, ସେଥିରେ ବି ତମର୍ ଜୀବନ୍ ନାଇଁ ସହେଲା, 100କେ କଲ ପାର୍। ଆଜି ଜବାବ୍ ମାଗେ ଜନତା, ଉତ୍ତର ଦିଅ ହୋ ତୁମେ ସରକାର। ଆଜି ଜବାବ୍ ମାଗେ ଜନତା, ଉତ୍ତର ଦିଅ ହୋ ତୁମେ ସରକାର। ଶୁନ ଶୁନ ହୋ ମୋର୍ ଭାଇ ବହେନ୍, ଯଦି ଅଛେ ଜାଗା ବାଡ଼ି। ଶୁନ ଶୁନ ହୋ ମୋର୍ ଭାଇ ବହେନ୍, ଯଦି ଅଛେ ଜାଗା ବାଡ଼ି, ଶାଗ୍ ତୁନ୍ ଟିକେ ନିଜର୍ ଲାଗି କର ହୋ, ନାଇଁ ଥାଉ ହେନ୍ତା ପଡ଼ି। ଶାଗ୍ ତୁନ୍ ଟିକେ ନିଜର୍ ଲାଗି କର ହୋ, ନାଇଁ ଥାଉ ହେନ୍ତା ପଡ଼ି। ଔଷଧିଆ ଶାଗ୍ ତୁନ୍ ସବୁ ବଜାରେ ବିକସନ୍, ସୋଲୋ ପଏଜନ୍ ଜାନ୍। ଔଷଧିଆ ଶାଗ୍ ତୁନ୍ ସବୁ ବଜାରେ ବିକସନ୍, ସୋଲୋ ପଏଜନ୍ ଜାନ୍। ଆଉ ନିଜର୍ ଖେତର୍ ଯାହା ବି ଖାଏବୁ, ସେଟା ଆଏ ତ ଅମୃତ ସମାନ। ନିଜର୍ ଖେତର୍ ଯାହା ବି ଖାଏବୁ, ସେଟା ଆଏ ତ ଅମୃତ ସମାନ, ଆଏ ତ ଅମୃତ ସମାନ। ଧନ୍ୟବାଦ ଦର୍ଶକ ବନ୍ଧୁ, ପୁଣି ଥରେ ଦେଖା ହେବା ଗୋଟେ ନୂଆ କବିତା, ନୂଆ ଭିଡିଓରେ। ରହିଲି।